ଲଡୁ। ହଁ, ସେ ଲଡୁ। ଆଇଲୁ ବେଟା ଚାଟୁ। ନାଇଁ ଗୋ ବା, ତାର ଭୂତ ହେଇଛେ ଗୋ। ମୁଇଁ ତତେ ପଚରଉଛେଁ କାଣା, ଆର୍ ତୁଇ ଉତ୍ତର ଦଉଛୁ କାଣା? ହଏ ରେ, ଆଜ୍ ତୁମର ପରୀକ୍ଷା ଥିଲା କେନି? ହଁ ଗୋ ବା। ପରୀକ୍ଷା କେନ୍ତା ଦେଇଛୁ? କ୍ୱେଶ୍ଚନ କେନ୍ତା ଥିଲା? ପରୀକ୍ଷା ଭଲ୍ ଦେଇଛେଁ ଗୋ ବା। କ୍ୱେଶ୍ଚନ ହେ ଧୋବ୍ ଫର୍ ଫର୍ ପତଲା କାଗଜରଟା ଗୁଟେ ଥିଲା ଗୋ। ମୁରୁଖ ଖୁପଡ଼ି, ଇଥର ବି ପାସ୍ କରବୁ କି ନି ଯେ କି ଜାନେ। ତୁମର ପରୀକ୍ଷା ରିଜଲ୍ଟ କେଭେ ବାହାରବା ରେ? ବାହାରିଛେ ଯେ ଗୋ ବା। ଆନ୍, ରିଜଲ୍ଟ ଦେଖମା। ମାର୍କ ଲିଷ୍ଟ ଆଣୁଥିଲି ଗୋ ବା। ବାଟେ ଲିଖା ହେଇଥିଲା, ମଇଳା ଜିନିଷ ଏଠାରେ ଫୋପାଡ଼ନ୍ତୁ। ତ ହେନକେ ଫିକି ନେଲି ଗୋ ବା। ବନେ କଲୁ। ଏ, ତୁଇ ପାସ୍ କଲୁ କି ନି ରେ? କହ ତ, ପାସ୍ କଲୁ କି ନି? ପାସ୍ କରିଥିତି ଗୋ ବା, ଯେ ଟିକେ ଟିକେ ଥି ପରେ ଝୁକି ଗଲା। ଖାଲି ଦିନେକର ପରୀକ୍ଷା ମିସ୍ ହେଇଗଲା ଯେ କିନି ଗୋ ବା, ହେଥିର୍ ଲାଗି ଫେଲ୍ ହେଇଗଲି। ସବୁଦିନ ତ ପରୀକ୍ଷା ଦେଇଯାଇଛୁ, ଆର ମିସ୍ କେନ୍ତା କରି ହେଲା ରେ? ମୋର୍ ମିସ୍ ନି ହେ ଗୋ, ମୋର୍ ପାସେ ଯେନ୍ ପିଲା ପରୀକ୍ଷା ଦଉଥିଲା କିନି, ତାରଟା ଉତରଉଥିଲି ସବୁଦିନ। ତାକେ ଜର୍ ହେଲା ବେଲେ ଦିନେ ତାର୍ ପରୀକ୍ଷା ମିସ୍ ହେଇଗଲା ଗୋ। ହେ ଦିନର୍ ପରୀକ୍ଷା ପରେ ମିସ୍ ହେଇଗଲା, ନେହେଲେ ପାସ୍ ସିଓର କରିଥିତି ଗୋ ବା। ହଁ, ହଁ, ହଁ। ତୁଇ ପାସ୍ କଲୁ ନ ବାଗିର୍ ଲାଗୁଛେ ଗୋ। କେଁ ହେଲା ଯେ ଏତ୍କି ରିସ୍ମି ହେସୁ ଗୋ ବା? ଫେଲ୍ ହେଲି ଯେ ତ ତୋର୍ ଖର୍ଚା ବାଞ୍ଚିଗଲା ଗୋ। ମୋଟର ସାଇକେଲ ଘିନି ନେମି ବୋଲୁଥିଲୁ କେଁ? ହେ ଖର୍ଚାଟା ବାଞ୍ଚିଗଲା କିନି? ବା ଗୋ, ଫେଲ୍ ହେଲି ଯେ କିନି, ମତେ କେଡ଼ନି କେଡ଼େ ଉସତ ଲାଗୁଛେ ଗୋ। କାଁ ହେଲା ଯେ ସେଟା ଉସତ ହଉଛୁ? କହେମି କେଁ? ବା ଗୋ, ଟିକେ ଲାଜ ଲାଗୁଛେ ଗୋ। କାଏଁ ଲାଜ ହଉଛୁ କହ। ବା ଗୋ, ଫେଲ୍ ହେଇଗଲେ ବିହା କରିନେମି ବୋଲିଥିଲୁ କେଁ? ଯଁ ଯିମା ଟୁକେଲ ଦେଖି ଗୋ ବା।